ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଲତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ତ ଇଟା ମୁଇଁ ସକାଲୁ ସକାଲୁ ଦେଖୁନ୍, ଆଉ ଇଟା ମୁଇଁ ମାନେ ବେଡ୍ ସଜାବାର୍, ମାନେ ମଇଲା ହେଇଯାଇଥିଲା ନା ବେଡସିଟ୍‌ଟା, ତ ଇ ବେଡସିଟ୍‌ଟା ମୁଇଁ ଘିନିଥିଲି ଗୁଟେ ଟେମ୍ପୁ ବାଲା ଅଟୋରେ, ମାନେ ବୁଲେଇ ଆନିଥିଲା, 250 ଲେଖା କହୁଥିଲା। ତ ଭଲ୍ ଲାଗଲା ମତେ, ବହୁତ ଲୋକ୍ ରଖଲେ, ଫାଷ୍ଟ ମୁଇଁ ରଖଲି, ତାପରେ ଏଇଟା ବହୁତ ଲୋକ୍ ରଖଲେ, ଏନ୍ତି ଡିଜାଇନ୍‌ର ନ ସମସ୍ତେ ରଖଲେ। ତ ମତେ ଇ କଲର୍‌ଟା ଭଲ୍ ଲାଗଲା, ତ ବେଲେ ଏଇଟା ରଖଲି। ଆଉ ପୁରା ପିଓର ସୁତି ଆଉ ପୁରା ଡବଲ୍ ବେଡ୍। ଆମର୍ ଖଟ୍‌ରୁ ଅଗଲି ଯାଉଥିଲା, ତ ମୁଇଁ କେନ୍ତି ଦଶାମି କହି ପୁରା ପାଗଲ୍ ଲାଗି ଯାଇଥିଲା ନ। ତ ଏଇଟା ମୁଇଁ ଦଶେଇ ଦଉଛେଁ, ଆଉ ଦଶେଇ କହିଲେ ଆପଣମାନେ ବୁଝୁଛନ୍ କି ନି ଯେ, ମାନେ ପାରି ଦଉଛେଁ। ସବୁ ଆଡ଼ର୍ ଗୁଟେ ଗୁଟେ ରାଏଜ୍ ଜାନି ଭାଷା କହେସନ୍, ଗୁଟେ ଗୁଟେ ଭାଷା ପୁରା ଅଜବ୍ ଲାଗ୍ସି ମତେ। ଆଉ ନା ମତେ ଇ ବେଡସିଟ୍ ଦଶାବାର୍‌ଟା କିନି ବହୁତ କଷ୍ଟକର ମୋର୍ ଲାଗି। ଆଉ ସେ ଫାଲ୍‌କେ ନା ଯାଇ ନି ହୁଏ। ମଝିରେ ଯଦି ଆମର୍ ବେଡ୍‌ଟା ଥିତା କିନି ମତେ ସୁବିଧା ହେତା, ତ ମଝିରେ ଯଦି ବେଡ୍ ରଖିଦେମୁ ହେଲେ ଆମ୍‌କେ ଜାଗା ସର୍ଟେଜ୍ ହେଇଯିସି। ତ କେଡ଼େ କଷ୍ଟେ ଏଇଟା ମୁଇଁ ରେଡି କଲି ଦେଖୁନ୍। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଏଇଟା ଆପଣମାନଙ୍କୁ ଦେଖୁଛେଁ, କେନ୍ତା ଦିଶୁଛେ କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ, ଦିଦି ବେଡସିଟ୍ ଭଲ୍ ଦିଶୁଛେ କହିକିରି। ତ ମୁଇଁ ଖୁସ୍ ହେଇଯିବି। ଆଉ 250 ଟଙ୍କା କିଛି ନୁହେଁ, ଆଜିକାଲି ମାନେ ଉର୍ମାଲ୍ ଗୁଟେ ଭି ନି ମିଲବାର୍, ତ ବେଡସିଟ୍ ଗୁଟେ ଡବଲ୍ ବେଡ୍‌ର ମିଲୁଛେ, ଭାବି ଦେଖୁନ୍ କେତେ ମାନେ ଭଲ୍ ରେଟ୍‌ରେ ଦଉଛେ। ନୂଆ ବେଡସିଟ୍ ତ ମାନେ କାଲି ଆନିଥିଲା ବୁଲେଇ 250 ଟଙ୍କା। ତ ଏଇଟା ଗୋଟେ ଭଲ୍ ଲାଗଲା ବୋଇଲେ ରଖି ପକେଇଛେ। ଆଉ ଏଇଟା ଭିଡିଓଟା ନା ଟିକେ ଅଡ଼ ବିଗଡ଼ ହେଇଯାଇଛେ, ପ୍ଲିଜ୍ ଇଗ୍ନୋର କରବେ। ଏଇ ଭିଡିଓଟାକେ ମୁଇଁ ଆଗେ ଦେବି କହୁଥିଲି, ଏଡିଟିଂ କଲା ବେଲେ ତ ଭୁଲି ଗଲି, ତ ଦେଇ ନି ପାରନି। ତ ଏଇଟା ଘିନିଥିଲି, ଆପଣମାନଙ୍କୁ ଏଇଟା ଦେଖଉଥିଲି। ଆଉ ସେ ବେଡସିଟ୍‌ଟା ମଇଲା ହେଇଗଲା, ସେଟା ଦେଇ ନି ପାରନି, ଆଗେ ସେ ଭିଡିଓଟା ଦେଇଦେଲି। ଆଉ କାଁ କରବେ କହୁନ୍, ମାଇଣ୍ଡ ସବୁଆଡ଼େ ପୁରା ଘୁରୁଛେ, ସେଥିଲାଗି ବୋଲି ଭିଡିଓ ଏଡିଟିଂ କଲା ବେଲେ ବି ମୋର୍ ମାଇଣ୍ଡ ପୁରା ଇଆଡ଼େ ସିଆଡ଼େ ହେଇଯାଉଛେ। ଆଉ ଟିକେ ଭଲ୍ ନି ଲାଗବାର୍ ବାଦଲର ଲାଗି, ମୋର୍ ଥାଇରଏଡ୍ ବାହାରି ଯାଉଛେ। ବାଦଲ ପାଗ୍ କଲେ ମୋର୍ ଥାଇରଏଡ୍ ବାହାରି ଯାଇସି। ତ ଠିକ୍ ଅଛେ, ଭିଡିଓରେ ଏନ୍ଜୟ କରୁନ୍, କଣ୍ଟିନ୍ୟୁ ରହୁନ୍। ଲତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ତ ଆଜି ଭିଡିଓ ହେନ୍ତା ହିଁ କିଛି ସୁଟ୍ ନି କରି, ତ ଆଜି ଆପଣମାନଙ୍କୁ ମୁଇଁ ଗୁଟେ ଛୋଟିଆଟେ ଭିଡିଓ ଦେବି। ସେ ଭିଡିଓ ହେଲା ମୁଇଁ କେନ୍ତିକିରି ପଖାଲ୍ ଖାଏସି, ସେଟା ଆପଣମାନଙ୍କୁ ଆଜି ସେୟାର କରବି। ଖାନାର ରେସିପି, ମାନେ ଖାନାର ଭିଡିଓ ମୁଇଁ ଆପଣମାନଙ୍କୁ ସେୟାର ନି କରେ, ତ ଆଜି ମୋର୍ ପାଖେ କିଛି କଣ୍ଟେଣ୍ଟର ଭିଡିଓ ନିନ। ତ ଆଜି ଘରେ ମୁଇଁ ଏକଲା ଅଛେଁ, କାହାକେ ନେଇକିରି ମୁଇଁ ଭିଡିଓ କରବି? ତ ଆଜି ଆପଣମାନଙ୍କୁ ମୁଇଁ କେନ୍ତି ଖାଏସି ସେଟା ଆପଣମାନଙ୍କୁ ସେୟାର କରବି। ତ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ମୋର୍ ପଖାଲ୍ ଭାତରେ ଆପଣମାନେ ଏନ୍ଜୟ କରୁନ୍। ଆଜି ମୁଇଁ କିଛି ଶାଗ୍ ତୁନ୍ ରାନ୍ଧିନି। ଆଜ୍ଞା ବି ପିଆଜ୍ ଦରି ପଖାଲ୍ ଖାଇକିରି ଭାଗଲେ, ଆଉ ଛୁଆମାନେ ସବୁ ସ୍କୁଲ, ତ ମା ନି ଖାଏବାର୍। ପଖାଲ୍ ଭାତ୍ ରାତିରଟା ଧୁମ୍ଟେ ଥିଲା, ତ ମୁଇଁ ଯାଇଛେଁ ପାତଲ୍ ପୁଡ଼େଇଛେଁ ଆଉ ପୁଟଲ୍, ପୁଟଲ୍ ବେଲେ ଆପଣମାନେ ବୁଝିପାରୁଛନ୍ ତ, ପୁଟଲ୍, କଞ୍ଚା ମିର୍ଚା, ପିଆଜ୍। ତ ଚାଲୁନ୍ ଏନ୍ଜୟ କର୍ମା ପଖାଲ୍ ଭାତ୍, ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ଇଟା ହେଲା ମୋର୍ ପଖାଲ୍ ଭାତ୍ ଆଉ ପାତଲଘଣ୍ଟା ଆଉ ପୁଟଲ୍। ତ ମୁଇଁ ଧୁଏନି, ମତେ ଭଲ୍ ଲାଗେନି, ଆଉ ଏନ୍ତି ଛାଲିଥିଲେ ମତେ ଭଲ୍ ଲାଗ୍ସି। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା। ଆପଣମାନକେ କାହା କାହାକେ ଭଲ୍ ଲାଗ୍ସି ଏନ୍ତି ପୁଟଲ୍? ପୁଟଲ୍ ପୋଡ଼ା ପ୍ରାୟ ଲୋକ୍ ନି ଖାନ୍, ତ ଆମର୍ ଇନ ମତେ ବହୁତ୍ ହସନ୍, ମୋର୍ ନିଜର୍ ହଜବେଣ୍ଡ ବି ମତେ ହସନ୍, ତମେ ଗୁଟେ ପୁରା ଅଜବ୍ ଖାନା ଖାଏସ କହେସନ୍। ତ ଯାହାର୍ ଯେନ୍ତା ଚୁଏସ୍ ଆଉ। ତ ପୁଡ଼ା ଢୁଡ଼ା ଖାଏବାର୍ କଥା, ପୁଡ଼ା ଢୁଡ଼ା ଖାଏବାର୍ କଥା, ମାନେ ଦିହର ଲାଗି ଭଲ୍ ଏ। ମୁଇଁ କରଲା ବି ପୁଡ଼ିକିରି ଖାଏସି, ତାପରେ କକର୍ଲ ବି ଆପଣମାନେ ଜାନୁଥିବେ ନା, କକର୍ଲ ବେଲେ, କକର୍ଲ ବି ପୁଡ଼େଇକିରି ଖାଏସି, ସବୁ ପୁଡ଼ା ଜିନିଷ୍ ଖାଏସି ମୁଇଁ, ଜହ୍ନି, ମାନେ ଯେନ୍ ଜିନିଷ୍ ଖାଇ ବନୁଛେ। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା। ଇଚ୍ଛା ନାଇଁ ଲାଗୁଥିଲା। ଯେନ୍ ଦିନ ଥାଇରଏଡ଼୍ ବାହାରଲା, ସେଦିନ ଆଉ ଭାତ୍ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗଲାନ। ମୁଇଁ ଏବେ, ଆଗେ ଯେତ୍କି ମିର୍ଚା ଖାଉଥିଲି, ଏବେ ଆଉ ଟୋଟାଲି ଖାଇ ନି ପାରବାର୍। କମ୍ପିଟିସନ୍ କରବି କହିଲେ କେହି ମୋର୍ ସାଙ୍ଗେ ନି କରନ୍, ହାରିସନ୍ ଆମର୍ ଘରର୍ ଲୋକ୍। ଡାଇନିଂ ସେଟ୍ରେ ମତେ ଭଲ୍ ଲାଗେ, କାଁ ହେଲେ ତଲେ ଯଦି ବସିକରି ଖାଇବେ ଆପଣମାନେ, ପେଟ୍ ବି ବଢ଼ିଥିବା ହେଲେ ପେଟ୍ ବି କମ୍ସି, ଏକ୍ସରସାଇଜ୍ ହେସି। ସେଥିର୍ଲାଗି ବୋଲି ମୁଇଁ ତଲେ ବେଶୀ ବସିକରି ଖାଏସି। ଆଉ ଡାଇନିଂ ସେଟ୍ରେ ମତେ ଭଲ୍ ଲାଗେ। ଅଛେ ଯେ ଖୁଲି ଖୁଲା କି ରଖିଦେଇଛୁଁ। ଓଡ଼ିଆ ଘରର୍ ଖାନା କାଣା? ପଖାଲ୍ ଭାତ୍ ଫେମସ୍ ହେ। ତ ମୋର୍ ଖାନା ଫିନିଶ୍। ଆଉ ମୋର୍ ପଖାଲ୍ ଭାତ୍ ଖାଇବାର୍ ଦେଖିକିରି କାହା କାହାକେ ମୁହଁରୁ ପାଣି ଆସ୍ଲା ଆଉ କାହା କାହାକେ ଇଚ୍ଛା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ତାହେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ଆଉ ଚ୍ୟାନେଲ୍ ଯେ ନୂଆ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ପାଖେ ଥିବା ବେଲ୍ ଆଇକନ୍ ବଟନ୍‌କେ ପ୍ରେସ୍ କରିଦେବେ, ଯେହେତୁ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନେ ଦେଖିପାରବେ। ତ ଏଇଟା ଥିଲା ମୋର୍ ଟିକେଟେ ଭିଡ଼ିଓ। ଆଉ ତ ଭାତ୍ ତ ଖାଇ ସାରଲି, ତ ଏଛେନ୍ ଟିକେ ପିଇଦେବି ଥି। ପେଟ୍ ଫୁଲ୍ ହେଇଗଲା। ତ ଠିକ୍ ଅଛେ, ଭିଡ଼ିଓକେ ମୁଇଁ ରଖୁଛେଁ, ଆଉ ଗୁଟେ ଭିଡ଼ିଓ ନେଇକିରି ଆସ୍ବି ଆପଣମାନଙ୍କର ପାଖକେ ବହୁତ ଜଲ୍ଦି। ତ ରଖୁଛେଁ, ବାଏ ବାଏ।